Welcome to Behera Babu Production YouTube channel. ତ ବହୁତ ଦୁଃଖର କଥା ହେ, ଆମର୍ ଗାଁନ ଟ୍ରାନ୍ସଫର୍ମର ପୁଡ଼ି ଯାଇଥିଲା। ତ ବହୁତ ଦିନ ପରେ ଯାଇ ଲାଇନ୍ ଲାଗଲା, ମିନିମମ୍ 15ରୁ 20 ଦିନ ହେଇଗଲା ଲାଇନ୍ ଲାଗବାରଟା। ଆଉ ଟ୍ରାନ୍ସଫର୍ମରଟା ପୁଡ଼ିଗଲା 27 ତାରିଖ ଦିନ, ଯେନ୍ ପାଏନ୍ ବର୍ଷା ହେଲା, ଚଡ଼କା ମାରଲା ଯେ। ତ ମୁଇଁ ବହୁତ ଜାଗା ଯାଇଥିଲି ହେ ଟାଇମ୍ରେ, ବହୁତ ଜାଗା ଜାଗା ଯାଇଥିଲି, ଭିଡ଼ିଓ ଟିକେ ସୁଟିଂ କରି ନି ପାରଲି। ଇଟା ମତେ ବହୁତ ଦୁଃଖ ଲାଗୁଛେ। କେନ୍ଥିର୍ ଲାଗି ସୁଟିଂ କରି ନି ପାରଲି କି ମୋବାଇଲରେ ମୋର୍ ଚାର୍ଜ ନି ଥାଇ, ମୋବାଇଲରେ ଚାର୍ଜ ନି ଥାଇ, ହେଥିର୍ ଲାଗି ସୁଟିଂ କରି ନି ପାରଲି। ଆଉ ହେନ୍ତା ତ ଇହାଦେ ବାହାର ସାଇଡ଼୍ ମୁଇଁ ନି ଯିବାର୍, ହେଥିର୍ ଲାଗି ଭିଡ଼ିଓ ସୁଟିଂ ନି କରବାର୍। ବହୁତ ଗୁଲଗୁଲା, ଆମେ ପୁରା ଅନ୍ଧାର ରହେଲା ପରେ ରହିଗଲୁ। ଯେନ୍ଟା ବ୍ୟାଟେରୀରେ ସ୍ପ୍ରେ ମେସିନ୍ରେ ଯେନ୍ଟା ମୁଇଁ ବ୍ୟାଟେରୀ ଇ ବଲ୍ ଗୁଟେ ଆନିକରି ଇ ଭାତ୍ ଭୁତା ଖାଇଦଉଁ ଆର୍ ବଢ଼େ ବୁର୍ ଶୁଇଦଉଁ ଆମର୍ ଘରେ। ଆଉ ଅନ୍ଧାରେ ରହୁଁ। ମୋବାଇଲ୍ ଚାର୍ଜ ହେନ୍ତା ଗୁଟେ କାଁକେ ଆଉ କରି ଯାଇ ହେବା କେଁ, ନି ହେଲା ଚାର୍ଜ କରି ଯାଇ। ତ ଚାର୍ଜ କଲେ ବି ସୁଟିଂ ଫୁଟିଂ କରବାର୍ ଲାଗି, ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି, ଅପଲୋଡ଼ କରବାର୍ ଲାଗି ବହୁତ ଟାଇମ୍ ଲାଗ୍ସି। ଭିଡ଼ିଓଟେ ବି ସହଜେ ନି ହୁଏ। ଆଉ ମୁଇଁ ସୁଟିଂ କରି ନି ପାରଲି। ଚାର୍ଜ ହେଲେ ବି ଲାଇଟ୍ ଫାଇଟ୍ ମାରବାର୍ ଲାଗି ଚାର୍ଜକେ ମୁଇଁ ରଖିଦିଏଁ ଟିକେ। ଚାର୍ଜ କରୁଥିଲି ମୋବାଇଲ୍ ଚାର୍ଜ ମୁଇଁ ଏନ୍ତା ମୋଟର୍ ସାଇକେଲରେ। କେତେ ହେଲେ ତେଲ୍ ପୁଡ଼େଇ ପୁଡ଼େଇ ମୋଟର୍ ସାଇକେଲ ଷ୍ଟାର୍ଟ କରମି ଆଉ ଚାର୍ଜ କରମି ଆଉ ଭିଡ଼ିଓ ଅପଲୋଡ଼ କରମି, ହେଥିର୍ ଲାଗି ନି କରିନ। ତ ମୋବାଇଲରେ ଚାର୍ଜ ଫାର୍ଜ ବି ଜଲ୍ଦି ଜଲ୍ଦି ସରିଯାଏ, ମୋର୍ ମୋବାଇଲ୍ ବି ହଲକାଟା ଗୁଟେ। ଟ୍ରାନ୍ସଫର୍ମରଟା ନୂଆଟା ଲାଗିଗଲାନ ଇହାଦେ। ତ ଇହାଦେ ଭିଡ଼ିଓ 2 ଦିନେ, 3 ଦିନେ, 4 ଦିନେ ଗୁଟେ ଗୁଟେ ଆସବାର୍ କେ ଏବାର୍ କରମି, ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରମି। ଆଉ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍, ହେଲ୍ପ କରୁନ୍, ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍କେ। ଆଉ ଆକ୍ଚୁଆଲ୍ ମତେ ଭିଡ଼ିଓ ବନାବାର୍ ଲାଗି ଟାଇମ୍ ନି ମିଲବାର୍, ଇଟା ମୁଇଁ ଏମର୍ଜେନ୍ସି ସୁଟିଂ କରିଦେସି ଯେତେବେଲେ କରସି। ଇଟା କାଣା କି ସୁଟିଂ ଫୁଟିଂ କଲେ ହେନ୍ତା ବେଲବୁଡ଼ିଆ ସୁଟିଂ କରମି କି ଏନ୍ତା 4-5 ବଜେ ସୁଟିଂ କରମି ବେଲେ ଭିଡ଼ିଓ କ୍ଲିୟର୍ ନି ଆସେ। କାଏଁଥିର୍ ଲାଗି ଇହାଦେ ପାଗ୍ ଟିକେ ବି ବିଗିଡ଼ି ଯାଇଛେ। ପାଗ୍ ଟିକେ ବିଗିଡ଼ି ଯାଇଛେ ବୋଇଲେ ଇହାଦେ ବାଦଲ କରିଛେ, ବାଦଲ କରିଛେ, ପାଏନ୍ ବର୍ଷା ଦିନ ଇଟା। ଆଉ ବାଦଲ ପାଗେ ତ ଭିଡ଼ିଓ ହେତେ କ୍ଲିୟର୍ ନି ଦିଶେ, ଆପଣମାନେ ଜାନୁଥିବେ। ତ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲୁନ୍। ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ଆସବା, ବହୁତଟେ ଆସବା, ମୁଇଁ ଜାଗା ଜାଗା ଯିମି। କାଣା କି ମୁଇଁ ବହୁତ ଜାଗା ଯାଇଥିଲି, ହେଦିନ ମୁଇଁ ପାଟନାଗଡ଼ ଯାଇଥିଲି, ଗଲା ଭିଡ଼ିଓରେ ମୁଇଁ କହିଥିଲି ପାଟନାଗଡ଼ ଯିମି ବୋଲିକରି। ତ ଯାଇଥିଲି ସେଦିନ ମୁଇଁ, ହେଲେ ସୁଟିଂ କରି ନି ପାରଲି, କାଏଁଥିର୍ ଲାଗି ଏକଲା ହେଇଗଲି, ଗାଡ଼ି ଚଲାମି କି ଭିଡ଼ିଓ ସୁଟିଂ କରମି ଟାଉନ୍ ଏରିଆରେ। ତ ଗାଡ଼ି ଚଲେଇକରି ତ ନିଜେ ସୁଟିଂ କରି ନି ହେଲା, ଅଟକିମି ବୋଇଲେ ଟାଉନ୍ ଭିତରେ ଗାଡ଼ି ମଟର ଆସୁଥିସି, କେନ୍ତା ସୁଟିଂ କରମି ଆଉ କେନ୍ତା ଦେଖାମି? ହେଥିର୍ ଲାଗି ମୁଇଁ ଗଲି ଡାଇରେକ୍ଟ ଆଉ ପଲେଇ ଆସ୍ଲି। ଆଉ ଜଣେକେ କହି ଦେଖିଲି ଯେ ସେମାନେ ନି ଯାଉନ ବୋଇଲେ, ମୋର୍ ସାଙ୍ଗେ, ମୋର୍ ସାଙ୍ଗ ଗୁଟେ ନି ଯାନ ବୋଇଲେ, ତୁମେ ଏକଲା ପଲେଇ ଯାଉନ ବୋଇଲେ, ଆଉ ମୁଇଁ ଏକଲା ପଲେଇ ଗଲି। ଆଉ ହେଟା ପଲେଇ ଆସ୍ଲି। ତ ଟ୍ରାନ୍ସଫର୍ମର ତ ଲାଗିଗଲାନ, ବହୁତ କଠିନରେ ଚଲନୁ, ଅନ୍ଧାରେ ଅନ୍ଧାରା ରହିଗଲୁ। 15ରୁ 20 ଦିନ ତକ୍ ଆମର୍ ଗାଁ ଲାଇନ୍ ନି ଲାଗି। ଆଉ ଏଟା ଡେଲି ଡେଲି ଭିଡ଼ିଓ ଆସ୍ବା। ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଥିବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ସେୟାର କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ରଖୁଛେଁ ନ, ଭିଡ଼ିଓରେ ହେନ୍ତା ବେଶୀ ନି କହେନ କିଛି, ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା।